ଇହାଦେ ଆମେ ଚିକେନ୍ ଟିକେ କାଟ୍ମା, ତାପରେ ଭଲ୍ କରି ପାକ୍ ରାକ୍ ଟିକେ କର୍ମା। ତାପରେ ମସଲା ତ ବଟା ହେଇଛେ, ଗ୍ୟାସ୍କେ ଜାଲିଦେମା, ତେଲ୍ ଟିକେ ପକାମା। ଇହାଦେ 100 ଗ୍ରାମ୍ ତେଲ୍ ପକେଇଦେମା, ବେଶୀ ହଉଛେ, 100 ଗ୍ରାମ୍ ଦେମା। ତାପରେ ସୁର୍ଷୋ ଜଷ୍ଟ ଟିକେ ବାକି ଦେମା, ଭଲ୍ ଲାଗ୍ବା ବୋଲିକିରି। ତାପରେ ଆମେ ଇହାଦେ ପିଆଜ୍କେ ଛାଡ଼ିଦେଲା, ପିଆଜ୍କେ ଟିକେ ଭାଜିଦେମା। ଭାଜି ହେଇଗଲା ପରେ ଟିକେ ଭଲ୍ କରି କଲର୍ ଆବାର୍ ତକ୍ ମସଲାକେ ଛାଡ଼ିଦେମା ଇହାଦେ। ବଟା ମସଲା ଟିକେ ଟେଷ୍ଟ ଭଲ୍ ଲାଗ୍ବା। ପୁରା ତାକେ ଭଲ୍ କରି କଷିଦେବ, ହଲ୍ଦି ଗୁଣ୍ଡ ଟିକେ ଦେଇଦେମା, ବେଶୀ ନି ଦେବ, ହଲ୍ଦି ହଲ୍ଦି ଲାଗ୍ସି, ତାର୍ ବତରେ ଦେବ। ବେଶୀ ଭଲ୍ କରି ଟିକେ ମିଲେଇଦେମା ତାକେ, କଲର୍ ଗୁଣ୍ଡ ଟିକେ ଦେଇଦେମା, ତାକେ ମିଶେଇଦେମା ଟିକେ ଭଲ୍ କରି। ମିଶିଗଲା ପରେ ତାକେ ଟିକେ ଭଲ୍ କରି ଭାଜିଦେମା, ଯେନ୍ତା ସେଣ୍ଟ ନି ଆସ୍ବା। ଅଦା ଲେସୁନ୍ ପେଷ୍ଟ ଟିକେ ଦେଇଦେମା, ଟିକେ ଟେଷ୍ଟ ବଢ଼ାବା ବୋଲିକିରି। ହେନ୍ତା ତ ଆମେ ସମ୍ବଲପୁରିଆ ଲୋକ୍ ନି ଦଉଁ ଅଦା ଲେସୁନ୍ ପେଷ୍ଟ, ଟିକେ ମଡେଲିଂ ଲାଗି ଖାଲି ଦଉଛୁଁ ଟିକେ। ମସଲା ଗୁଣ୍ଡ ଟିକେ ମାରିଦେମା ଏଟା। ଭଲ୍ କରି ମିଲେଇଦେମା ଟିକେ। ଚିକେନ୍କେ ଛାଡ଼ିଦେମା। ଚିକେନ୍କେ ଟିକେ ଆଗେ ଆମେ ଘାଟି ଦେମା ତାକେ। ଭଲ୍ କରି ଯେତେବେଲେ ମିଶେଇ ଦେମା। ନୁନ୍ ଟିକେ ଦେଇଦେମା, ତାପରେ ବେଶୀ ନାଇଁ ନୁ, ଯେତେ ଖାଏମା ସେତ୍କି ଦେମା। ତାକେ ମିଶେଇ ଦେମା। ପୁରା ଘାଟି ଯେନ୍ତା ନୁନ୍ ଟିକେ ମିଶି ପାରବା। ଚିକେନ୍ ମୁଢ଼ି ହେଇଛେ ବୋଇଲେ ତ ବୁଆ ପାଗ ତ ଭଲ୍ ଲାଗ୍ବା। ତାକେ ଟିକେ ଢାପି ଦେମା। ଆଦେ ହେଇଗଲାନ। ଏବେ ଘାଟି ଘୁଟା ଟିକେ ଦେଖମା, କେନ୍ତା ଟେଷ୍ଟ ଅଛେ ଯେ ଦେଖମା। ଇହାଦେ ଆମର୍ ଦାଦାକେ ମୁଢ଼ି ଥିନ୍ ଟିକେ ପାଗଟା କେନ୍ତା ଲାଗ୍ବା ଦେଖି। ଇହାଦେ ରେଡି ହେଇଗଲା ଆମର୍ ପାଗ୍। ଇହାଦେ ଆମର୍ ଜ୍ଞାନ ଦାକେ ଡାକମା, ସେ ମୁଢ଼ି ଥିନ୍ ଟେଷ୍ଟ କରବେ। ଦେଖ ତ।